ସ୍ୱାମୀ ନାମରେ ଆନନ୍ଦରେ ଏକବାର ହରି ବୋଲ। Hello, hello friends, good morning, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ହେଇକି ଥିବେ, ଖୁସି ନୁ ଥିବେ। ଆମେ ବି ଭଲ୍ ଅଛୁଁ, ଖୁସି ନୁ ଅଛୁଁ। ତ ଫ୍ରେଣ୍ଡସ୍, ଇଟା କିନି ସକାଳର ଟାଇମ୍ ହେଇଛେ, ଆଉ ଇଟା କିନି ମୁଇଁ ଟିକେ ବାଦାମ ଚଟନି ବନଉଛେଁ। ଆଉ ଫ୍ରେଣ୍ଡସ୍, ଏ ଭିଡିଓଟା କିନି ମୁଇଁ ଆଜିକା ଏଇଟା ଏଡିଟିଂ କରୁଛେଁ। ଆଉ ବହୁତ ଲେଟ୍ ହେଇଗଲାନ ଏ ଭିଡିଓଟା ଆପଣମାନଙ୍କର ନିକେ ଯିବାରଟା। ଆଉ କାଁ କର୍ମା କହ, ଟିକେ ମାନେ ମୋର୍ ମାମୁଁ ଘର୍ ଆଡ଼େ ପଲେଇ ଗଲି, ତ ସିଆଡ଼ର ଭିଡିଓ ମାନେ ଟିକେ ଛାଡ଼ିଦେଲି। ତ ଏ ଭିଡିଓ ଟିକେ ରହିଯାଇଥିଲା, ବୋଇଲେ ଗୁଟେ ନ ଭିଡିଓ ଖାଲି ରହିଯାଇଥିଲା କହନ ଏ ଭିଡିଓଟା। ତ ଆପଣମାନଙ୍କର ସାଙ୍ଗେ ସେୟାର କରିଦେସିଁ ବୋଲି ଭାବଲି। ଆଉ ଭିଡିଓଟେ ବନାବାରଟା ତ ଏତେ ସହଜ କଥା ନୁହେଁ ସେ। ତ ବନେଇଛେଁ ବେଲେ କାଁ ହେଲା ଯେ ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରିଦେମି ବୋଲି ଭାବଲି। ତ ଫ୍ରେଣ୍ଡସ୍, ଆଉ ମୁଇଁ କିନି ଇଟା ବାଦାମ ଚଟନି ବନଉଛେଁ, ଯେନ୍ତା ବନାସି ଟମାଟର, ବାଦାମ ଦେଇକରି। ଆଉ ମା ବି କିନି ଇଟଲି ବନେଇ ସାରଲାନ। ଆଉ ମୁଇଁ ମାକେ କହିଲି କିନି, ମା ଦେ, ମୁଇଁ ଗୁଟେ ନୂଆ ଚଟନିଟେ ବନାମି ବୋଲିକରି। ଆଉ ଆମର୍ ଘରେ କିନି ଖାଲି ବାଦାମ ଚଟନି ବନସି, ଆଉ ଏନ୍ତା ଟମାଟର ଦେଇକରି ନାଇଁ ବନେଇ ମା। ତ ସେଥିର୍ଲାଗି ମୁଇଁ କହିଲି କି ମା ଦେ, ମୁଇଁ ଗୁଟେ ଚଟନି ବନାମି, ଦେଖବୁ ବହୁତ ଭଲ୍ ଲାଗ୍ବା ବୋଲିକରି କହିଲି। ଭାଗବତ ମହାପୁରାଣ ପାରମହଂସ୍ୟାଂ ସଂହିତାୟାଂ ବ୍ୟାସସ୍ୟ ଏକାଦଶ ସ୍କନ୍ଧେ ତ୍ରିବିଧ ବୈଷ୍ଣବ କଥନଂ ଉଦ୍ଧବ ବଦରିକାଗମନେ ଭକ୍ତି ଯୋଗ ନିରୂପଣେ ନାମ ତୃତୀୟ ଅଧ୍ୟାୟ। ବୋଲ ଭାଗବତ ସ୍ୱାମୀ ନାମରେ ଆନନ୍ଦରେ ଏକବାର ହରି ବୋଲ। ଆଉ ଆପଣମାନେ ତ ଦେଖିଲେ ବାପା ଘରେ କେନ୍ତା ଭାଗବତ ପଢୁଛନ୍, ଆଉ ବାବୁ କେନ୍ତା ବସିଛେ ବାପାର୍ ପାଖେ ଯେ। ତ ଏନ୍ତା ସବୁଦିନ ବାପା ପୂଜା କଲା ବେଲେ ବାପା ସାଙ୍ଗେ ଥିସି ବାବୁ। ଆଉ ଇଆଡ଼େ ଦୁଇ ମା ଝି ମିଶିକରି ଟିଫିନ୍ ବନଉଛୁଁ। ଆଉ ଦେଖୁନ୍, ଟିଫିନ୍ ପତର୍ ଖାଇ ସାରଲୁ, ଆଉ ଏଇଟା ସାଇ ବେଟାକେ ବାପା ଖେଲଉଛନ୍। ଏଇଟା ସେ ତାର୍ ପୁତଲୁ ମାନଙ୍କୁ ଏଇଟା ଫୁଲ୍ ଫୁଲା ମଖେଇ କରି ଏଇଟା ତାକର୍ ସାଙ୍ଗେ ଖେଲୁଛେ। ତ ଛୁଆମାନଙ୍କର ତ ଏନ୍ତା ହିଁ ଖେଲ ଘର ଥିସି। ଆଉ ଏଇଟା ସେ ଖେଲୁଥିସି ଏନ୍ତା ଆମର୍ ଘର୍ ବାଟେ କିନି, ଆମର୍ କାନ୍ଥିକେ ଲାଗିକରି ପୁରା ବାରଣ୍ଡା ବାଇଲ୍ ଟିକେ କରାହେଇଛେ, ତ ସେ ବାରଣ୍ଡାନୁ ବସିକରି ଖେଲୁଥିସି। ଆଉ ଟିକେ ଖେଲି ସାରଲା ଫେର୍ ଟିକେ ବୋର୍ ହେଇଯାଏସି ବେଲେ କିନି ଫେର୍ ବାପା ଟିକେ ଏଟା ବୁଲେଇ ନେସନ୍। ଆଉ ଗୁଟେ ଠାନେ କିନି ସାଇ ଖେଲି ନାଇଁ ପାରେ, ସାଇ ବୋଲି କାଣା, ସବୁ ଛୁଆ ଏନ୍ତା ଗୁଟେ ଠାନେ ବସିକରି ଖେଲି ନାଇଁ ପାରନ୍, ଫେର୍ ବିରକ୍ତ ହେଇଯାଏସନ୍। ତ ତାକେ ଫେର୍ ବୁଲାବାର୍କେ ପଡ଼୍ସି ଘେ, ତ ବାପା ଏଟା ବୁଲେଇ ନେଇଛନ୍। ଆଉ ଇଆଡ଼େ ଦେଖୁନ୍ ଫ୍ରେଣ୍ଡସ୍, ମା ରାନ୍ଧି ସାରଲାନ ଦାଲି, ଏଟା ବନ୍ଧାକୋବି ତରକାରୀ, ଆଉ ଏଟା ପୁଟଲ୍ ଭଜା। ତ ପୁରା ବହୁତ ତେଲ୍ ଦେଇକରି ପୁରା ଛାନଲା ବାଗିର୍ ଏଟା ପୁରା ଭାଜିଛେ। କେତେ ତେଲ୍ ଅଛେ ନା କଣ, ମୁଇଁ ତ ମାନେ ପୁରା କହୁଥିଲି, କେତେ ତେଲ୍ ଦେଇକରି ଭାଜସୁ ଗୋ ବୋଲିକରି ଗାଇଲ୍ ଲାଗୁଥିଲି। ତ ହେନ୍ତା ତେଲ୍ ନାଇଁ ଦେଲେ ଭଲ୍ ନାଇଁ ଲାଗେ, ଟିକେ ଭଲ୍ କରି ବୋଲଥାଏ। ଆଉ ଏଟା ଫ୍ରେଣ୍ଡସ୍ ଦେଖୁନ୍, ଇଭିନିଂ ଟାଇମ୍ ହେଇଯାଇଥିଲାନ, ଆଉ ଏଟା ବାପା କିନି ଗଛ୍ ମାନକେ ଟିକେ ପାଏନ୍ ଦେଇ ଦଉଛନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଏଟା ଇଭିନିଂ ଟାଇମ୍ ହେଇଗଲାନ। ଆଉ ଏଟା ମୁଇଁ ଟିକେ ଉପରକେ ଆସିଛେଁ। ତ ଫ୍ରେଣ୍ଡସ୍, ଆଉ ଆଜିର ଭିଡିଓ ତ ଦେଖିଲେ, ଆଉ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଆଉ ଆଜ୍ ନି ସାଇ ବେଟା ଯାଇଛେ ତାର୍ ଦାଦାର ସାଙ୍ଗେ ବୁଲି, ତ ଦୁହି ଅଜା ନାତିଆ ଯାଇଛନ୍ ବୁଲି ଟିକେ। ଆଉ ଏନ୍ତା ଛୋଟ୍ ଛୋଟ୍ ଭିଡିଓ ଫ୍ରେଣ୍ଡସ୍ ବନଉଛେ, ଆଉ ବେଶୀ ବି ଆଉ କାଣା ହେଲେ କରୁଛେ ଯେ ମୁଇଁ ହେଲେ ଅଲଗା ଟାଇପ୍ର ଭିଡିଓ ହେଲେ ବନାମି? ଯେତେ ଯେତେ ହଉଛେ, ଜାଣା ଜାଣା ଚାଲିଛେ ଡେଲି ଲାଇଫ୍, ଏନ୍ତା ହିଁ ଟିକେ ଟିକେ ସେୟାର କରିଦଉଛେ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ରହୁଛେଁ, ଟାଟା, love you all, take care। ଯେନ୍ତା ଭଲ ପାଇବାର ଦଉଛନ୍, ଏନ୍ତା ଭଲ ପାଇବାର ଦଉଥିବେ friends. Love you all, take care, Tata. ଫିର୍ ମିଲମା ଗୁଟେ ନ୍ୟୁ ଆଉ ଫ୍ରେଶ୍ ଫ୍ରେଶ୍ ବ୍ଲଗ୍ ଥି।